ହ୍ୟାଲୋ, ହାଏ, ନମସ୍କାର, ଜୁହାର, welcome back to my channel G ମା ଲକ୍ଷ୍ମୀ। ଆଉ ଚାଲୁନ୍ ଫିର୍ ଆଇର ନୂଆ ବ୍ଲଗ୍କେ ଷ୍ଟାର୍ଟ କର୍ମା। ଆଉ ଇ ବ୍ଲଗ୍ଟା ଦେଖିକି ଜାଣୁ ପାରୁଥିବେ କି ଏଇଟା ହଉଛେ ମଗଶିର ମାସର ଲାଷ୍ଟ ଗୁରୁବାର ଭିଡ଼ିଓଟା। ଆକ୍ଚୁଆଲି ଭିଡ଼ିଓଟା ବହୁତ ଦିନୁ ଯିବାର ଥିଲା କୁହନ୍ ତ, ବଟ୍ କାଣା ହେଲା ନା, ଆଗର ଭିଡ଼ିଓ କେତେଟା ରହିଯାଇଥିଲା, ଦେନ୍ ମୁଇଁ ଟିକେ ବିଜି ଥିଲି ବୋଇଲେ ସେଥିର ଲାଗି ଭିଡ଼ିଓଟା ଦେଇ ନାଇଁ ପାରୁଥାଇ। ତ ଚାଲୁନ୍ ଫିର୍ ଲାଷ୍ଟ ଗୁରୁବାର ଭିଡ଼ିଓଟା ଦେଖିଦେମା, ମୁଇଁ କେନ୍ତା କଲି ପୂଜା କଲି, କାଣା କାଣା ସବୁ କରିଥିଲି। ଆଜି ନୂଆ ଗୋଟେ ରେସିପିଟେ ବି ଟ୍ରାଏ କଲି, ଯେନ୍ଟା କି ବହୁତ ବଢ଼ିଆ ବି ହେଇଥିଲା। ତ ଭିଡ଼ିଓଟା କଣ୍ଟିନ୍ୟୁ କରି ଦେଖୁନ୍, ଆଉ ଭଲ୍ ଲାଗଲେ ନା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ତ ବିଲକୁଲ ବି ନାଇଁ ଭୁଲବେ। ଆର୍ ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ଭିଡ଼ିଓ ଦେଖୁଛନ୍ କିମ୍ବା ଫାର୍ଷ୍ଟ ମୋର୍ ଚ୍ୟାନେଲ୍କେ ଆଇଛନ୍, ମୋର୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ବଟନ୍ ଦବାବାର୍କେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଆକ୍ଚୁଆଲି ଝୁଟିଟା ନା ମୁଇଁ ପୁରା ରାତିରୁ କାଟି ଦେଇଥିଲି, ରାତିରୁ କାଟି ଦେଇଥିଲି ନା, ଏତେ ଥଣ୍ଡାରେ ପୁରା ଝୁଟି କାଟମି ବୋଲି ସନ୍ଧ୍ୟାରେ ଗାଧି ବି ଦେଇଥିଲି ମୁଇଁ। ଗାଧି ଦେଇଥିଲି ବୋଇଲେ ମାନେ ହେତେ ବି ବେଶୀ ନାଇଁ ଗାଧି, ଟିକେ ଜଷ୍ଟ ମାନେ ଗାଧି ଦେଲି କହୁନ୍ ତ, ମାନେ ଯେନ୍ତା ଜଷ୍ଟ ଟିକେ ମାନେ ଝୁଟି କାଟବାର ଲାଗି ବି ପୂଜା ଜାଗାନୁ ଯେହେତୁ ଝୁଟି ଦେବାର ଥିଲା ବୋଇଲେ ଝୁଟିଟା ରାତିରୁ କାଟି ଦେଇଛେଁ, ସେତେବେଳେ ବଢ଼ିଆ ଶୁଖିକିନା ପୁରା ଦଗାଲ କରି ଦେଖାଯାଉଥିବା, ଦେଖିପାରୁଥିବେ। ତ ସକାଲୁ ସକାଲୁ ଝୁଟି କାଟିଥିଲେ ବି ହେଇଥିତା, ବଟ୍ କାଣା ହେଲା ନା, ସାର୍କୁ ଜଲ୍ଦି ଟିକେ ଯିବାର ଥିଲା ବୋଇଲେ ସେଥିର ଲାଗି ମାନେ କାମ ବି ମୋର୍ ଉସରି ଯିବା ଆଉ ମାନେ ସବୁ ଆଡ଼ୁ ଟିକେ ସୁବିଧା ହେବା ଭାବିଲି କହୁନ୍ ତ। ଆଉ ଝୁଟି କାଟଲା ବେଲେ ଲେଟ୍ ହେଇଯାଇଥିସି। ମୁଇଁ ତ ଝୁଟି କାଟଲା ବେଲେ ଆମର୍ କଲୋନୀର ଲୋକେ ଲକ୍ଷ୍ମୀ ବସେଇ ସାରିଥିସନ୍ ନ, ବୋଇଲେ ସେଥିର ଲାଗି ରାତିରୁ ହି ଝୁଟିଟା କାଟି ଦେଇଛେଁ। ଆଉ ଏଇଟା ସକାଲୁ ତାପରେ ମହାଲକ୍ଷ୍ମୀକୁ ଗୁଧେଇ ଗୁଧା କରି ଫାର୍ଷ୍ଟ ଏଇଟା ସବୁ ସେଟିଂ କରିଦେମି। ପୂଜା ଜାଗାଟା ବି ମୁଇଁ ସେଟିଂ କରି ରଖିଦେମି, ତାପରେ ବାହାରେ ପୂଜା କରମି, ଯେନ୍ଟା କି ସବୁଥର କରସି। ଆଉ ବାହାରେ ପୂଜା କରି କରି ଆସିଲେ ଏନୁ ସବୁ ରଖିଦେଇଥିଲେ ନା, ତାପରେ ମାନେ ପୂଜାଟା ଆସିଲେ କି ଇନୁ ହିଁ କରମି। ଆଉ କାଣା ହେସି ନା, ଆମର୍ ଇନୁ ପୁରା ମାନେ ପାହାନ୍ତିଆରୁ ନାଇଁ ଟିକେ ଟିକେ ଅନ୍ଧାର ଥିସି ଆଉ ପୁରା କିନି ବାହାରେ ପୂଜା କରସନ୍ କହୁନ୍ ତ ଇନୁ ସବେ। ବାକି ମୋରଟା ଟିକେ ଲେଟ୍ ହେସି, ଲେଟ୍ ହେସି ବୋଇଲେ ଆମେ ଉପରଟା ଯେତେ ଅଛୁ, ମାନେ ଯେତେ ଦୁଇ ତିନ୍ ଘର୍ ଅଛୁ, ବଟ୍ ଦୁଇ ଘର୍ କରସୁଁ। ବୋଇଲେ ଦୁଇ ଘରଟା ମାନେ ଟିକେ ପାହାନ୍ତିଆ ପୁରା ହେଲେ ଯାଇକି ହେସି। ବାକି ଲୋକ୍ ତ ପୁରା ତଲେ ଯେତେ ବି ଅଛନ୍ କଲୋନୀର ସମସ୍ତେ କିନି ପୁରା ମାନେ ଅନ୍ଧାର ଥିସି ଆଉ ତାକର୍ ହୁଲାହୁଲିଟା ଶୁଭୁଥିସି। ପୁରା ହେତେ ଜଲ୍ଦି କରସନ୍ ଯେନା ପାହାନ୍ତିଆରୁ ନାଇଁ କହେସନ୍ କେଁ, ଅନ୍ଧାର ଟିକେ ଟିକେ ଥିସି ଆର୍ ହେନ୍ତା ପୁରା। ତ ଚାଲୁନ୍ ଫିର୍ ବାହାରର୍ ପୂଜା ପୂଜିଟା ବି ଟିକେ କରିଦେମା, ଆସିଲେ ଇନୁର୍ ବି ପୂଜା କରବାର୍ ଅଛି ଫିର୍। ଗୋଟେ କର, ଭିଡ଼ିଓଟେ କର। ନମୋ ଦେବୀ ମହାଲକ୍ଷ୍ମୀ ସର୍ବସମ୍ପଦଦାୟିନୀ, ସର୍ବଦୁଃଖହାରି ଦେବୀ ଗୃହାଣ କୁସୁମାଞ୍ଜଳି। ନମୋସ୍ତୁତେ ମହାମାୟେ ଶ୍ରୀପୀଠେ ସୁରପୂଜିତେ, ଶଙ୍ଖଚକ୍ରଗଦାହସ୍ତେ ମହାଲକ୍ଷ୍ମୀ ନମୋସ୍ତୁତେ। ଅଲରେଡ଼ି ସବୁ କାମ ସରିଗଲାନ, ସବୁ କାମ ବୋଇଲେ ଅଧା ତିଆ ରନ୍ଧାବଢ଼ା ସରିଯାଇଛେ କହୁନ୍ ତ। ଆଉ ଆଜି ତ ଲାଷ୍ଟ ଗୁରୁବାର, ହେନ୍ତି ବି ଆପଣମାନେ ଜାନିଥିବେ। ତ ଲାଷ୍ଟ ଗୁରୁବାର ଆକ୍ଚୁଆଲି ପୁରୀ ହିଁ ବନାସନ୍, ବୋଇଲେ ପୁରୀ ତ ମୁଇଁ ବନାମି, ମାନେ ସେଟା ଚିଟକି କରି ରଖିଦେଇଛେଁ କହୁନ୍ ତ। ଆଉ ଭାବଲି କି ଚାଲ ଦୁଧ୍ରା ଟିକେ ବି ବନାମା, ମୁଗ୍ର ଦୁଧ୍ରା ଯେନ୍ଟା ମୁଇଁ ବହୁତ ଦିନୁ ବନାମି ବୋଲି ଭାବୁଥିଲି କହୁନ୍ ତ, ବାକି କାଣା କି ଟାଇମ୍ ନି ମିଲୁଥାଇ ଆଉ ପ୍ରୋସେସଟା ବି ଟିକେ ଭୁଲି ଯାଇଥିଲି। ବୋଇଲେ ଜଷ୍ଟ ମୋର୍ ମାକେ ଫୋନ୍ କରିକି ପଚରାନି ତ ସେ ମତେ ପ୍ରୋସେସଟା ବତେଇଦେଲା। ଆଉ ଯେହେତୁ ଲାଷ୍ଟ ଗୁରୁବାର, ତ ଚାଲ ଆଜି ହିଁ ମୁଇଁ ବନେଇ ଦେସି ବୋଇଲି। ତ ଏଥି ନୁନ୍ ଟିକେ ବି ଦେମି, ବେଶୀ ତ ନାଇଁ ଦିଏ, ଯେତେ ବାହାର କରିଛେଁ ସେତେ ନାଇଁ ଦିଏ, ଅଧା ଦେମି। ଆଉ ଦୁଧ୍ରାଟା ଆକ୍ଚୁଆଲରେ କହବାର୍କେ ଗଲେ, ମାନେ ମୁଇଁ ଚିନି ପାନିରେ ହିଁ ଦେମି, ବେଲେ ଏଥି ଗୁଡ଼ କି ଚିନି ନାଇଁ ଦେଲେ ବି ଚଲବା କହୁଁ ତ, ବାକି ମୁଇଁ ଦେଇଦେମି ଗୁଡ଼ ଟିକେ, କଲର୍ ଭଲ୍ ଆସ୍ବା ବୋଲେ ଟିକେ ଦେମି, କାଏଁ ଯେ ଯେହେତୁ ଚିନି ପାନିରେ ମତେ ପକାବାର ଅଛି ନା, ବେଲେ ନାଇଁ ଦେଲେ ବି ଚଲିଥିତା। ଆଉ ତାର୍ ଫ୍ଲେଭର ଟେଷ୍ଟ ଭଲ୍ ଆସ୍ବା ବୋଲି କରି ସୁପ୍ ଟିକେ ଦେମି। ଆଉ ଫିଲହାଲ ସବୁକେ ମିକ୍ସ କରିଦେମି। ବାକି ଏଥି ମିକ୍ସ କଲେ ଏତେ ଭଲ୍ ନାଇଁ ହୁଏ କହୁଁ ତ, ଗୁଡ଼ ଯେହେତୁ ଦେଇଛେଁ, ହାତେ ହିଁ ମିକ୍ସ କରମି ତାକେ, ଜଷ୍ଟ ଟିକେ ମିଶେଇ ଦଉଛେଁ ଖାଲି, କେନ୍ କି ଗୁଡ଼ ଦିଆ ହେଇଛେ ନା। ଆଉ ଇତାର ପ୍ରୋସେସଟା ପୁରା ମୁଇଁ ଭଲସେ ନାଇଁ ଦେଖିନ, ଯେନ୍ ଦିନ କେଭେ ଗୁଟେ କଲେ ନା ଭଲସେ କାଣା ଦେଇଛେଁ, କାଣା କାଣା ବୁତରେଇଥିଲି, କେତେବେଲେ ବୁତରେଇଥିଲି, ସବୁ ବତାମି। ବାକି ଇଟା ଗୁରୁବାର ଲାଗି ଏମର୍ଜେନ୍ସି ଥିଲା ବେଲେ ଏତ୍କି ଆର୍ ସେୟାର କରି ହେବା କେଁ ଆଜି। ଆଉ ଦେଖ, ଚିନି ପାନିଟା ଯେନ୍ଟା ମୁଇଁ ରେଡ଼ି କରି ସାରିଲିନ। ଆଉ ଏ ରହେଲା ମୁଗ୍ର ଦୁଧ୍ରାଟା। ତ ପୁରା ତେଲ୍ ହଟ୍ ହେଇଯାଇଛେ, ଆଉ ଗ୍ୟାସ୍ର ଫ୍ଲେମ୍କେ ମୁଇଁ ଟିକେ ମିଡ଼ିୟମ୍ କରିଦେଇଛେଁ କହୁଁ ତ, ହାଇ ନାଇଁ କରବି, ଭଲ୍ ନାଇଁ ହୁଏ। ତ ତାପରେ ଚଟୁ ଗୁଟେ ଟିକେ ଭଲସେ ତେଲ୍ ଯେନ୍ତା ମାତବା, ବୁଡ଼ି ପାରବା ହେନ୍ତା ରଖିଦେଲି, ତାର୍ ଉପରେ ଦେଇଦେଲି, ମାନେ ଆମର୍ ସେ ଯେନ୍ ପେଷ୍ଟଟା ବନା ହେଇଥିଲା ମୁଗ୍ର। ତ ଦେଖୁନ୍, ତାର୍ ତଲ୍ ସାଇଡ୍ ବି ମାନେ ଛାଣିଦେବା ଇଜିଲି କହୁନ୍ ତ, ଆଉ ଉପର ବି ତାର୍ ଗୋଲ୍ଡେନ୍ କଲର୍ ଟିକେ ଦେଖାଯାଉଛି, ବେଶୀ ଗୋଲ୍ଡେନ୍ ତ ନାଇଁ। ଆଉ କିନି ଯଦି ହାଇ ଫ୍ଲେମ୍ରେ କରବେ ନା, ଉପର ଲାଲ୍ ଦେଖାଯିବା, ମଝିଟା ନାଇଁ ସିଝିଥାଏ, କଞ୍ଚା ଅଂଶ ଥିବା, ବିଲକୁଲ ବି ଭଲ୍ ନାଇଁ ଲାଗେ। ବେଲେ ସେଥିର ଲାଗି ମୁଇଁ ଟିକେ ଲୋ ଫ୍ଲେମ୍ କରିଦେଇଛେଁ। ଆପଣମାନେ ବି ଯଦି ବନାବେ ନା, ଟିକେ ଇଏ କରିଦେବେ। ବାକି ତାର୍ ପ୍ରୋସେସଟା ତ ମୁଇଁ ଭଲସେ ନାଇଁ ଦେଖେଇକି ନାଇଁ କହି ଆପଣମାନଙ୍କୁ, ବଟ୍ କେବେ ଗୁଟେ ସେୟାର କରମି, ଟିକେ ଫ୍ରି ଟାଇମ୍ ମିଳିଲେ କେବେ ଗୁଟେ ବନାଲେ କହୁନ୍ ତ। ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ବନଉଛେଁ, ତ ଟିକେ ଗଡ଼ବଡ଼ ଗୁଡ଼ବଡ଼ ବି ହେଇଯିବା ବୋଲିକରି। ଫାର୍ଷ୍ଟ ଟାଇମ୍ କଲାବେଳେ ଯାରଟା ବି ଗୁଟେ ମିଷ୍ଟେକ୍ ହେସି ନା। ବାକି ମିଷ୍ଟେକ୍ ତ ନାହିଁ, ବହୁତ ବଢ଼ିଆ ହେଲା। ବାକି ପହଲାଟା ଟିକେ ମୋଟା ହେଇଗଲା ବାଗିର୍ ମତେ ଲାଗଲା, ବଟ୍ ତାର୍ ଭିତରର ଅଂଶ ନା ବଢ଼ିଆ ସିଝିଥିଲା। ତାପରେ ନେକ୍ସଟ ଯେତେବେଲେ କଲି, ବାକିଟା ସବୁ ପତଲା ପତଲା କରି ଟିକେ କଲି, ମାନେ ଟିକେ ବହଲିଆ ରଖିଦେଇଥିଲି, ତ ଆଉ ଟିକେ ପାଣି ଦେଇକିନା ସେଟା କଲି ସବୁ। ଆଉ କିନି ଡାଇରେକ୍ଟ ଆପଣମାନେ ମାନେ ଚଟୁ ନାଇଁ ରଖିକରି ବି ଯଦି ଚାହିଁବେ କିନି, ଦେଇପାରବେ କହୁନ୍ ତ। ଦେଇପାରବେ ବୋଇଲେ ପିଠଉକେ ଡାଇରେକ୍ଟ ମାନେ ତେଲରେ ହିଁ ଗୁଟେ ଗୁଟେ କରି ବାକି ସେଟା ହେବା। ପିଠଉକେ ଡାଇରେକ୍ଟ ତେଲରେ ଦେଇଦେଲେ ହେବା। ଯେନ୍ ପିଠଉ ବୋଇଲେ ଆମର ଯେନ୍ ପେଷ୍ଟଟା ବନା ହେଇଛେ ଦେଖୁନ୍, ଏନ୍ତା କରି। ମାନେ ଆଉ ମୁଇଁ ଚଟୁ ଉପରେ ନାଇଁ ଦବାର୍, ମାନେ ଡାଇରେକ୍ଟ ତଲେ ହିଁ ମାନେ କଢ଼େଇରେ ଦେଇଦେଇଛେଁ। ଆଉ ପହଲା କଢ଼େଇ ଯେହେତୁ ମୁଇଁ ସଫା କରୁଥିଲି, କଢ଼େଇରେ ଟିକେ ତେଲ୍ ନାଇଁ ମାତିଥିଲେ ନା ଟିକେ ଉସ୍କିବାର୍ ମୁସ୍କିଲ୍ ହେଇଯାଏସି। ଆର୍ ଇ କଢ଼େଇଟା ହଉଛେ ମୋର୍ ନୂଆ କଢ଼େଇ, ବୋଇଲେ ଭଲ୍ସେ ଟିକେ ନାଇଁ ମାତବାର୍ ତାଲି ନା ତେଲ୍ରେ, ବୋଇଲେ ସେଥିର ଲାଗି ଫାର୍ଷ୍ଟ ଚଟୁରେ କରିଦେଲେ। ଚଟୁରେ କଲି ପାଞ୍ଚ ଛଅଟା, ଫିର୍ ବାକିଟା ସବୁ ସେଥି ହିଁ ମାନେ କରିଦେଲି କହୁନ୍ ତ, ଡାଇରେକ୍ଟ ପକେଇ ପକେଇ ହେନ୍ତେ। ସେଟା ବି ବଢ଼ିଆ ହେଲା, ତାର୍ ସେପ୍ଟା ବି ବଢ଼ିଆ ହେଲା, ପତଲା ପତଲା ବି ରହେଲା। ତ ଆଉ ଇତା କେନ୍ତାରେ ଚିପବାର୍ କେ ପଡ଼ଲା, କେଁ ଯେ କି ଦେଖ, ତେଲ୍ ତ ହେନ୍ତି ବି ଯଦି ଥିବା ନା, ସେ ଚିନି ପାନିରେ ସବୁ ଉବଲି ଯିବା, ବୋଇଲେ ଟିକେ ଚିପି ଦେଲେ ଯେତେ ତେଲ୍ ଅଂଶ ପଲାବାର୍ କଥା ପଲେଇ ଯିବା, ଚିପି ଦେଲେ ବୋଇଲେ ପ୍ରେସ୍ ଟିକେ କରିଦେଲେ କହୁନ୍ ତ। ଆଉ ଯେତେବେଲେ ମୁଇଁ ଖାଲି ରାଉଣ୍ଡ ରାଉଣ୍ଡ କରି ପକାଲି ନା, ସେଥିରେ ଗୁଟେ ଉବଲି ଗଲା ପରେ ଆଉ ଗୁଟେ ପାଇଁ ରାଉଣ୍ଡ କରି କଢ଼େଇରେ ପକେଇ ପାରୁଥିଲି, ମାନେ ଦୁଇଟା, ଯେନ୍ତା କି ଜଲ୍ଦି ଜଲ୍ଦି ରେଡ଼ି ବି ହେଇଯାଉଥିଲା। ଆଉ ସେଟା ତ ଛାନି ସାରିଲି, ଦୁଧ୍ରା ଛାନି ସାରିଲା ପରେ ଏଇଟା ତାପରେ ପୁଡ଼ି ବନେଇକି ରଖିଥିଲି, ଏଇଟା ବି ଛାନି ଦେସି କହିଲି। ଆର୍ ଆଜି ଟିକେ କାଣା ନା, ଯେହେତୁ କଲେଜରେ ମାନେ କିଛି ଗୋଟେ ଥିଲା, ଫଙ୍କସନ୍ ଥିଲା କୁହନ୍ତୁ, ଫଙ୍କସନ୍ ନା କାଣା ଗୋଟେ ଥିଲା ଇଏ, ସେଥିର ଲାଗି ସାର୍ ପୁରା 8:30ରୁ ନା 8ରୁ ପଲାଲି ବୋଇଲେ ସେ କହିଲେ କି ମୁଇଁ ଖାଇମି କି ଯେ ମତେ ଡାଉଟ୍ ଲାଗୁଛେ ବୋଇଲେ ମୁଇଁ ସୁସ୍ତା ସୁସ୍ତା ବି ଟିକେ ହେଥିର ଲାଗି ହଉଥିଲି। ଆନୁଆଲ୍ ଫଙ୍କସନ୍ ତ, ଆନୁଆଲ୍ ଫଙ୍କସନ୍ ବି, ବାକି ଆନୁଆଲ୍ ଫଙ୍କସନ୍ ଅଛି ଶନିବାର ଦିନ ଅଛେ କହୁନ୍ ତ। ଆର୍ ଆଜି ଗୁରୁବାର ଥିଲା ବେଲେ ବୋଧେ ସ୍ପୋର୍ଟ ଥିଲା, ଏନୁଆଲ୍ ଫଙ୍କସନ୍ ତ ନାଇଁ କହେଁ, ବେଲେ ସ୍ପୋର୍ଟ ଥିଲା। ଦେନ୍ ଶୁକ୍ରବାର, ଶନିବାର ତାକର୍ ଫଙ୍କସନ୍ ମାନେ ଅଛେ କହୁନ୍ ତ। ବେଲେ ଆଜି ଯେହେତୁ ଗୁରୁବାର ଥିଲା ବେଲେ ସେ ତ ବିଜି ପୁରା, ମାନେ ମସାଲ ମୁସଲି ଜାଲବାର୍ ଲାଗି ବହୁତ କାମ୍ ଅଛେ କହିଲେ ଆଉ ପଲାଲେ। ତ ସେଥିର ଲାଗି ମୁଇଁ କହିଲି ଆସ୍ବ କି ନାଇଁ ବୋଇଲେ, ପୂଜା ପୂଜି ସାରିଲେ ମତେ ଫୋନ୍ କରବ, ମୁଇଁ ପଲେଇ ଆସ୍ମି କହିଲେ କହୁନ୍ ତ। ଆଉ ଏଟା ପୁରୀଟା ଛାନିଦେମି, ଟାଇମ୍ ନାଇଁ ଲାଗେ, ପୁରୀଟା ଛାନିଦେମି ଆଉ ଭୋଗ ତାପରେ ଲଗେଇଦେମି କହୁନ୍ ତ, ପେନ୍ଟା ଛଡ଼େଇଦେମି ବଏଲେ ସାର୍କୁ ତାପରେ ଫୋନ୍ କରମି, ସେ ଆସ୍ଲେ ପଲାଲେ କି ବାକିଟା ଯେତେ କରମି କରମି ଆଉ। ଆଉ ଏଇଟା ଯେନ୍ ମାନେ ଚିନି ପାନିରେ ଯେନ୍ଟା ରଖିଥିଲି, ଯେନ୍ଟା ଆଗରୁ ଛାନିକି ରଖିଥିଲି କହୁନ୍ ତ, ସେଟାକେ ସବୁ ମୁଇଁ ଏବେ କାଢ଼ମି, ମାନେ ପୂଜା କରବାର୍ ଅଛି ମତେ ଯେହେତୁ ଏବେ। ଆଉ ଯେନ୍ଟା ପଛେ ଥିଲା ସେଟା ଟିକେ ପାଣି ଟିକେ ହେତି ତାର୍ ଏବଜର୍ବ ନାଇଁ କରବାର୍ ତାଲି, ମାନେ ଚିନି ପାଣିଟା କହୁନ୍ ତ, ବୋଇଲେ ସେଟା ଟିକେ ଥିବା, ପରେ କାଢ଼ମି। ଆଉ ପୂଜାର ଲାଗି ଯେତେ ଦରକାର, ମାନେ ଫାଷ୍ଟ ଫାଷ୍ଟ ଯେନ୍ତା କରିଥିଲି କହୁନ୍ ତ, ସେଟା ସବୁ ବାହାର କରିଦେମି। ଆଉ କାଣା ନା ଭିତରେ ଯଦି ଆରାମସେ ସିଝିଛେ ବୋଇଲେ ପାଣିଟା ଆରାମସେ ଏବଜର୍ବ କରିଦେବା। ଆଉ ଯଦି ଭିତର ଯଦି କଞ୍ଚା ଥିବା ଆପଣମାନଙ୍କର ବୋଇଲେ ପାଣିଟା କେନ୍ତି କରି ଏବଜର୍ବ କରବା, ଆଉ ଭଲ୍ ବି ନାଇଁ ଲାଗି, କଞ୍ଚା ଅଂଶ ବି ଆସ୍ବା। ତ ମାନେ ଯେତେବେଲେ ବି ଛାନବେ ସେଟା ଧ୍ୟାନ ଟିକେ ରଖବେ କହୁନ୍ ତ। ଆଉ ମୁଇଁ ଟିକେ ପ୍ରେସ୍ କରି କରି ଚେକ୍ କରୁଥିଲି, ମାନେ ପାଣିଟା ଭଲସେ ତାର୍ ଭିତରକେ ପଶିଛେ କି ନାଇଁ ବୋଲିକରି, ବାକି ଭଲ୍ ହେଇଥିଲା। ଆଉ ଫାଇନାଲି ବାକିଟା ଯେନ୍ଟା ପଛେ କରିଛେଁ ସେଟା ଅଛି ତାଲି କହୁନ୍ ତ, ରସ୍ ଟିକେ ନାଇଁ ଭେଦବାର୍ ତାଲି। ଏଇଟା ପୁରା ରସ୍ ଭେଦି ଗଲାନ ସବୁଥି। ଆଉ ଇଆଡ଼େ ବି ପୁରୀ ରେଡ଼ି ହେଇଗଲାନ। ଆଉ ଏଇଟା ମାନେ କୋବି ଚିପ୍ସ ଟିକେ ବନାମି, ମେରିନେଟ୍ କରି କରି ରଖିଦେଇଛେଁ। ଟିକେ ମେରିନେଟ୍ କରି କରି 2 ମିନିଟ୍, 5 ମିନିଟ୍ ରଖିଦେଲେ ଭଲ୍ ହେସି। ଆଉ ଏଇଟା ଛାନି ସାରିଲା ପରେ ଲେଥା ବସେଇଦେମି, ତାପରେ ଭୋଗ ଭୋଗ ଲଗାମି। ଆଉ ସାର୍ ନାଇଁ ନ ନା ବୋଇଲେ ଟିକେ ସୁସ୍ତା, ସେ ଆସବେ ଫୋନ୍ କଲେ ବାକି ଯେ, ବୋଇଲେ ସୁସ୍ତା ରାନ୍ଧଲେ ବି ଚଲବା ବୋଲିକି ଟିକେ ସୁସ୍ତା ହେଇଦଉଛେ ଆଜି। ଆଉ ଏଇଟା ସବୁ ବାଢ଼ି ବୁଢ଼ା କରି, ମାନେ ମହାପ୍ରଭୁଙ୍କର ଲାଗି ଯେନ୍ଟା ଭୋଗ ଲଗାବାର ଅଛି କହୁନ୍ ତ, ସବୁ ବାଢ଼ି ବୁଢ଼ା କରି ଇଆଡ଼େ ଆନି ପକାଲେ। ଆଉ ସାର୍ ବି ଆମର୍ ପଲେଇ ଆସିଥିଲେ ନ, ପୁରା ପୂଜାର ଲାଷ୍ଟକେ ପଲେଇ ଆସିଲେ କହୁନ୍ ତ। ବାକି ମୁଇଁ ଫୋନ୍ ନାଇଁ କରିଥିଲି, ପୁରା ସବୁ ସାରମି ଆଉ ଫୋନ୍ କରମି ସୁସ୍ତା ବୋଲିଥିଲି, ବାକି ସେ ପଲେଇ ଆସିଥିଲେ ନ। ଆଉ ଫାଷ୍ଟ ତ ଲକ୍ଷ୍ମୀନୁ ମାନେ ଭୋଗ ଲଗେଇଦେମି, ତାପରେ ତୁଳସୀ ନିକେ ଯିମି, ସେନୁ ବି ମୁଇଁ ଭୋଗ ଲଗାମି, ତାପରେ ଆସ୍ମି। ଆଉ ସାର୍ ଯେହେତୁ ଆସ୍ଲେ ନ ବୋଇଲେ ତାହାକୁ ତ ଗୋଡ଼ ଗୁଡ଼ା ଧୋଇକିନା ତାହାକୁ ବି ବଟାବାର୍କେ ପଡ଼ବା। ହେନ୍ତି ବି ହରବରଉ ଥିଲି, ସର୍ଲାନ କେଁ ପୂଜା, ମୁଇଁ ଜାନି ଜାନି ଲେଟ୍କେ ଆସ୍ମି, ଆଜି କେନ୍ତା ଲେଟ୍ କଲେ ପୂଜା ବୋଲିଥିଲି। ବାକି ମୁଇଁ ସେ ଏତେ ଜଲ୍ଦି ତ ନାଇଁ ଆସନ୍ ବୋଲି ମୁଇଁ ଟିକେ ସୁସ୍ତା ସୁସ୍ତା ହେଇକରି ସବୁ କଲି ବୋଇଲେ ଲେଟ୍ ହେଇଗଲା ଟିକେ କହୁନ୍ ତ। ଲେଟ୍ ହେଇଗଲା ମାନେ ହେତେ ବି ଲେଟ୍ ନାଇଁ କହୁନ୍ ତ। ବାକି ଦିନ 10 ବଜେ ସରିଯାଏସି, ବାକି ଆଜି ଟିକେ ହେଲୁଆ ହେଇ ହେଇ କଲି ବୋଇଲେ ଟିକେ 11 ବାଜି ଯାଇଥିଲା। ତାପରେ ଆସ୍ଲା ବେଲେ ଭୋଗ ଭୋଗା ଲଗାଲି, ଟାଇମ୍ ଦେଖିଲା ବେଲେ ପୁରା 11ଟା ହେଇଯାଇଥିଲାନ। ଆଉ ପୁରା ଚନ୍ଦନ ଟିକା ଟୁକି ମାଖି କରିଛନ୍ ବାହାରୁ, ବୋଇଲେ କାଣା ମିଶାଲ ଆଜି ଜାଲିଥିଲେ ନା ବୋଧେ, ବୋଇଲେ ମନ୍ଦିର ଯାଇଥିଲେ, ସେଥିର ଲାଗି ପୁରା ଚନ୍ଦନ ଟିକା ଟୁକି ମାଖିକି ଆସିଛନ୍। ଜାଗା ନାଇନ, କେନୁ ଦେମି ବୋଇଲି ଯେ ଦେଇ ଦିଅ, ଜାଗା ଖୁଜି ଖୁଜା କରି ଗୁଟେନୁ ବୋଇଲେ ହେଟା। ଆଉ ତାପରେ ଫିର୍ ଖାଇବାର୍କେ ଦେଇଦେମି। ଆଉ ପଲାବି ତାପରେ। ଆଉ ମୁଇଁ ହସୁଛେଁ ବୋଇଲେ କାଣା କି ଟିକା ବଡ଼ଟା ଦେମି କି ଛୋଟଟା ଦେମି କହିଲି, ଯେନ୍ଟା ଦେଖା ଯାଉଥିବା ହେନ୍ତା ଟିକେ ଦିଅ ବୋଲି। ଦେଖା ତ ଯାଉଛି, ଯେହେତୁ ସିନ୍ଦୁରା ରେଡ୍ କଲର୍ ଦେଖା ନାଇଁ ଯିବା କେଁ କହିଲି ଯେ ହଁ, ଭଲଟା ଗୁଟେ ଦିଅ କହିଲି। ଟିକା ତ ଟିକା, ଭଲ୍ ହଉ କି ଖରାପ ହଉ, ଆଶୀର୍ବାଦ ବି ଦଉଛନ୍ ଆର୍ ହସୁଛନ୍ ବି। ତ ଏମାଙ୍କୁ ଖାଇବାର୍କେ ଯାଉଛେଁ ଦେମି, ଫିର୍ ବଟେଇ ଦେମି। ତ ଆଜିର ବ୍ଲଗ୍ଟା ବସ୍ ଏତ୍କି ଥିଲା। ମୋର୍ ଲାଷ୍ଟ ଗୁରୁବାର, ଦେଖୁନ୍ ଦେଖୁନ୍ ଲାଷ୍ଟ ଗୁରୁବାରଟା ବି ସରିଗଲା। ମୋର୍ ଲାଷ୍ଟ ଗୁରୁବାର ପୂଜା ବି ଏଇଟା ଥିଲା। ତ ଠିକ୍ ଅଛେ, ରହୁଛେଁ। ଭିଡ଼ିଓଟାକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିକି ବିଲକୁଲ ବି ନାଇଁ ଭୁଲବେ। ଜୟ ଜଗନ୍ନାଥ। ନମସ୍ତୁସ୍ତେ ମହାମାୟେ ଶ୍ରୀପୀଠେ ସୁରପୂଜିତେ, ଶଙ୍ଖଚକ୍ର ଗଦାହସ୍ତେ ମହାଲକ୍ଷ୍ମୀ ନମସ୍ତୁତେ। ନମସ୍ତେ ଗରୁଡ଼ାରୂଢ଼େ କୂଲେ ସୁରଭୟଙ୍କରୀ, ସର୍ବପାପହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ସର୍ବଜ୍ଞ ସର୍ବବରଦେ ସର୍ବଦୁଷ୍ଟଭୟଙ୍କରୀ, ସର୍ବଦୁଃଖହରେ ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ସିଦ୍ଧିବୁଦ୍ଧିପ୍ରଦେ ଦେବୀ ଭକ୍ତିମୟି ପ୍ରଦାୟିନୀ, ମନ୍ତ୍ରମୂର୍ତ୍ତେ ସର୍ବା ସଦା ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ଅତ୍ୟନ୍ତରହିତେ ଦେବୀ ଆଦ୍ୟଶକ୍ତି ମାହେଶ୍ୱରୀ, ଯୋଗୀଜ ଯୋଗୀ ସମ୍ଭୂତେ ମହାଲକ୍ଷ୍ମୀ ନମସ୍ତୁତେ। ନମସ୍ତେ କମଲାନାଭ ଶଙ୍କର ଦୁଲାଳୀ, ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ, ନମସ୍ତେ କମଲାଳୟେ ଅତି ଦୟାବତୀ, ସ୍ଥାବର ଜଙ୍ଗମ କୀଟ ଆଦି ପାଳନିଧି। ତୋର ଦୟା ବଳେ ମାଗୋ ଦାରିଦ୍ର୍ୟ ଜନର, ହୋଅଇ ଅଚଳ ବିତ୍ତ ଜିଣଇ କୁବେର। ତୋର ଦ୍ରୋହୀ ଜନେ ମାଗୋ ଅନ୍ନ ନ ମିଳଇ, ଯେତେ ଅରଚିଲେ କେବେ ପେଟ ନ ପୂରଇ।